ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା ସବୁ ଭଲ ତ? ଏସ୍ରିର ମିନି ବ୍ଲଗ୍କେ ଆପଣମାନକେ ସ୍ୱାଗତ। ଗଲା ମାସରେ ପୁରୀ ଯାଇଥିଲି ଜାଣିଥିବେ, ହେଲେ ଖୁସିରେ ଭିଡିଓ କା ବନେଇଛେ, ଆଉ କେନ୍ତା ଅପଲୋଡ ନାଇଁ କରବି। ଦେଖୁନ୍, ଏଟା ପ୍ୟାକିଂ କରୁଥିଲି, ଆଉ ପ୍ୟାକିଂ କରବାର ଆଗରୁ ନାଇଁ କି ଗୁଟେ ଲିଷ୍ଟଟେ ବନେଇଦେବେ ହେଲେ ଇଜି ହେବା। ଆଉ ମୁଇଁ ତ ଅଧା ପାସରିଥିଲି, ହେଲେ ପ୍ୟାକିଂ କଲା ବେଳେ ନି ମୁଇଁ ଲେଖି ଦଉଥିଲି ଯାହା ଯାହା ପାସରିଥିଲି। ଫାର୍ଷ୍ଟ ଗୁନୁର ଏଠି ମୁଇଁ ପ୍ୟାକିଂ କରିଦଉଛେ। ଆଉ ଏଟା ଡ୍ରେସଟା ଗୁଟେ ପିନ୍ଧିକିରି ଯିବା, ଆଉ ଗୁଟେ ମୁଇଁ ତାର ପର୍ସରେ ଧରବି, କିଲେ କି ରାସ୍ତାରେ କାଳେ ମଇଳା କରିଦେବା କି ପାନି ଢାଲି ଦେବା ହେଲେ ପିନ୍ଧି ପାରବା। ଆଉ ଏଇ ଟ୍ରାଭେଲ ପାଉଚ୍ କେ ନାଇଁ କି 4-5 ବରଷ ହେଇଗଲାଣି, ମଗେଇଛେ ମୁଇଁ ଆମାଜନରୁ, ବଢ଼ିଆ କାମରେ ଆସୁଛେ। ଆଉ ଖାସ୍ କରିକି ତ ଗୁନୁର କାମରେ ଆସୁଛେ। ଆଉ ଗୁନୁ ଲାଗି ନାଇଁ କି ମୁଇଁ ଏକ୍ସଟ୍ରା ଟାୱେଲ ଧରେ, ମୁଇଁ ଆମର ଗାମଛା ତାକେ ମୁଇଁ ୟୁଜ୍ କରବାକେ ଦିଏ ନାଇଁ। ଆଉ ଏଇଭଳି ପ୍ୟାକେଟ ବାଲା ତିନିଟା ଆସିଥିଲା, ତ ତିନି ଜଣଙ୍କର ଆମର ତିନିଟା। ଆଉ ଛୁଟିଆ ଛୁଟିଆ ପାଉଚ୍ ବି ଆସିଥିଲା। ଆଉ ଏଗା ଖାଇବାର ଜିନିଷ, ଛୁଟିଆ ଛୁଆ ଥିଲେ ଖାଇବାର ଜିନିଷ ତ ସବୁ ଧରବାକେ ପଡ଼େ। ତ ମୁଇଁ ତାର୍ ଲାଗି ଏଥର ଚୁଡ଼ା, ଅମୁଲ, ଚିନି, ଲୁଣ, କାଜୁ କିସମିସ, ଆଉ ଗୁଟେ ନି ଚିପ୍ସ ଥିଲା ବେଳେ ଧରି ଦେଇଥିଲି, ଆଉ ବିସ୍କୁଟ ବି ଧରିଛି। ଆଉ ଏଗା ତ ସାବୁନ, ସର୍ଫ, ପେଷ୍ଟ, ସେଗା ସଭିଏ ଧରନ୍। ଆଉ ତାର ସେ ପ୍ଲାଷ୍ଟିକ ଷ୍ଟ୍ରରେ ପିଇ ନାଇଁ ପାରେ ନା, ତ ତାର୍ ଲାଗି ଷ୍ଟିଲ୍ ଷ୍ଟ୍ର, ଆଉ ଫ୍ରୁଟ୍ସ ଖାଇବା ଲାଗି ହେଲେ ଛୁରୀଟେ ବି ତ ନିହାତି ଦରକାର, ଥର୍ମୋଫ୍ଲାସ୍କ, ବଡ଼ ପ୍ଲେଟ୍ ସବୁ ଧରିଛେ, ଆଉ କସ୍ମେଟିକ୍। ବାସ୍, ରେଡି ହେଇଗନୁ।